ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେ ଆପଣମାନଙ୍କୁ ମୋର ଗୋଟେ ନୂଆ ଭିଡିଓକେ। ଆମେ ତ ଭଲ ଅଛୁ, ଆଶା କରୁଛେ ଆପଣମାନେ ବି ବହୁତ ବଢ଼ିଆ ଥିବେ। ତ ଏଇଟା ଯାଇଥିଲୁ ରାତି ଗୋଟେ ବର୍ଥଡେ ପାର୍ଟିକେ। ତ ବର୍ଥଡେ ପାର୍ଟି ଥିଲା ଗୋଟେ ସାର୍, ମାନେ ହାବିଲଦାର ସାର୍ ଗୁଟେର, ତାଙ୍କର ଝିଅର। ତ ଆମକେ ଇନଭାଇଟ୍ କରିଥିଲେ, ତ ଯାଇଥିଲୁ। ଆଉ ବହୁତ ହି ବଢ଼ିଆ ଲାଗଲା ବର୍ଥଡେ ପାର୍ଟି। ତ ଆପଣମାନେ ବି ଦେଖୁନ୍ ଭିଡିଓଟା। ଭିଡିଓ ଭଲ ଲାଗଲେ ପ୍ଲିଜ୍ ଲାଇକ୍ ଟେ କରବେ। ମୋର୍ ଚ୍ୟାନେଲ୍ ଯଦି ନୂଆ ଦେଖୁଛନ୍ ବୋଇଲେ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ବେଲ୍ ଆଇକନ୍‌କେ ବି ପ୍ରେସ୍ କରିଦେବେ, ତାକି ମୋର୍ ନୂଆ ନୂଆ ଭିଡିଓ ନୋଟିଫିକେସନ୍ ଆପଣମାନଙ୍କର ନିକେ ବହୁତ ଜଲ୍ଦି ପହଞ୍ଚିଯିବା। ବହୁତ ଜଲ୍ଦି ମୋର୍ ଭିଡିଓକେ ଆପଣମାନେ ଦେଖିପାରବେ। ତ ଦେଖୁନ୍, ଆଗକେ କଣ୍ଟିନ୍ୟୁ କରୁନ୍। Happy birthday to you. Happy birthday to you. Happy birthday to you. Happy birthday to you. ତ ଆପଣମାନେ ଦେଖିଲେ କେନ୍ତା କେକ୍ କଟା ହେଲା ଯେ। ଆଉ କିନି ମୁଇଁ ବର୍ଥଡେର ଯେନ୍ ଦେଇଥିଲି, ମାନେ "ହ୍ୟାପି ବର୍ଥଡେ ରୂପେଶ ଏଣ୍ଡ ତସ୍ମିତା" ଲେଖିଥିଲି। ତ ଏଇଟା କିନି ଦିନେ ଦିନକର ଆଗେ ପଛେ ଦୁଇ ଭାଇ ଭଉଣୀର ଥିଲା। ତ 31 ମେରେ ଥିଲା ରୂପେଶର, ମାନେ ସେ ବାବୁର, ତାଙ୍କର ପୁଅର, ଆଉ ଜୁନ୍ 1 ଥିଲା ସେ ନିନିର, ମାନେ ତସ୍ମିତା। ତ ଦିନେ ଦିନେ ଆଗେ ପଛେ, ଆଉ ଦିନେ ପଛେ ଆଗେ ପଛେ ବେଲେ କିନି ଏଇଟା ସାଙ୍ଗେ ବର୍ଥଡେ କଲେ, ମାନେ ଗୁଟେ ଦିନରେ। ତ ବହୁତ ହି ବଢ଼ିଆ ଲାଗଲା ବର୍ଥଡେ ପାର୍ଟି। ତ ଦେଖୁନ୍, ଏଇଟା ଝିଅ। ଆଉ ଏଇଟା ବର୍ଥଡେ ପାର୍ଟି ସରିଲା ପରେ ଆମେ ଏଇଟା ଦେଖୁନ୍ ଖାଇବା ଲାଗି ଯାଉଛୁଁ। ତ ଏଇଟା ଦେଖୁନ୍, ରନ୍ଧାବଢ଼ା କରୁଥିଲେ, ଏଇଟା ଟିକେ ଭିଡିଓ କରିଦେଇଥିଲି। ଆଉ ଏଇଟା ଦେଖୁନ୍, ବଫେ ହେଇଥିଲା। ଆଉ ଦେଖୁନ୍ କାଣା କାଣା ହଉଛି ଯେ ଇନ। ତ ଦେଖୁନ୍, ଏଇଟା ରାତିର ଡିନରରେ ହେଇଥିଲା ଭାତ, ଦାଏଲ ଆଉ ଆମ୍ ଖଟା, ପୁଟଲ ଆଲୁ ଫୁଲକୋବି ଚିପ୍ସ, ଆଉ ଏଇଟା ନର୍ମାଲ ସବୁ ଚିପ୍ସ। ଖିରି ହେଇଥିଲା, ଚିକେନ୍ କାଣା ମଟନ୍ କାଣା ହେଇଥିଲା, ସାଧା ଲାଗି ପନିର ବି ହେଇଥିଲା। ତ ମୁଇଁ ହେନ୍ତି ଆପଣମାନେ ଜାନିଛନ୍, ଚିକେନ୍ କି ପନିର ହେନ୍ତା ନି ଖାଏ ମୁଇଁ କିଛି। ତ ମୁଇଁ ଏଇଟା ଖଟା, ଦାଏଲ, ଭଜା ସବୁ ଘିନିଥିଲି। ତ ଏଇଟା ଦେଖୁନ୍, ଖାଇ ପିଇ ସାରଲୁ, ତାରପରେ ଏଇଟା ଡ୍ୟାନ୍ସ ପ୍ରୋଗ୍ରାମ। ନି ନାଚୁ କହୁଥିଲୁ, ବାକି ଫଟୋ ହଉଥିଲୁ, ସବେ ଫୋର୍ସ କଲେ। ତ ଦେଖୁନ୍, ଟିକେ ଟିକେ ହେଇଯାଉଛି ଏଇଟା। ତ ଏଇଟା କିନି ଘିଚା ଟନା ହଉଥିଲେ ଏଇଟା ହାସ ହାସ ବୋଲିକରି। ଆମେ ଏନେ ଯାଇକିରି କିନି ଫଟୋ ହେଉଥିଲୁ। ମୁଇଁ ଆଗରୁ ବି ଫଟୋ ମାନେ ଦେଇଛେଁ, ଆଗରୁ ମାନେ ଭିଡିଓର ଫାଷ୍ଟରୁ ଦେଇଛେଁ, ତ ଦେଖିଥିବେ। ତ ଏଇଟା କିନି ନେଇ ମାନଲେ ସେ ଦିଦି, ମାନେ ଯାହାର ବର୍ଥଡେ କରୁଥିଲେ ତାର ମା। ତ ଦେଖୁନ୍, ଟିକେ ଟିକେ ହେଇଯାଉଛି। ଆପଣମାନେ ଦେଖିଲେ କେନ୍ତା ଡ୍ୟାନ୍ସ ହଉଥିଲା ଯେ, ଆଉ ବହୁତ ହି ବଢ଼ିଆ ଲାଗଲା, ଲାଜ୍ ବି ଲାଗୁଥିଲା ଏମିତି ଡ୍ୟାନ୍ସ କରବାର୍ ଲାଗି। ମୁଇଁ କାହିଁ ଏନ୍ତା ନି ନାଚେ, ତ ମତେ ଲାଜ୍ ଲାଗୁଥିଲା। ତ ଯାହା ବି ହେଲା ବଢ଼ିଆ ହେଲା। ତ ଆଜି ଭିଡ଼ିଓକେ ଇନୁ ଏଣ୍ଡ କରୁଛେଁ, ଫିର୍ ଦେଖା ହମା ନେକ୍ସଟ ଆଉ ଗୁଟେ ଭିଡ଼ିଓରେ। ସେତ୍କି ବେଲେ ତକ୍ ଟାଟା, ବାଏ ବାଏ।